ହ୍ୟାଲୋ ଫ୍ରେଣ୍ଡ, କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ବଢ଼ିଆ ସେ ଥିବେ। ଆମେ ବି ଭଲସେ ଅଛୁଁ। ଇଟା ସକାଲୁ ସକାଲୁ ମା ଛୁଆମାନଙ୍କର୍ ଲାଗି ନାସ୍ତା ବନେଇକିରି ଟିଫିନ୍ ରେଡି କରୁଛନ୍। ମା ଏଜ୍ ନିଶେ ମୋର୍ ଆଏଲା ଦିନ ସବୁଦିନ ସକାଲ ବେଲେ ନାସ୍ତା ବନାସନ୍। ତୁଇ କେତେ ଉଠବୁ ଗୋ ବୋଲସନ୍। ଏଟା ଛୁଆମାନଙ୍କର୍ ଟିଫିନ୍ ଭରିକିରି ପ୍ୟାକ୍ କରିଦେଲେ, ବାବୁ ନିନି ଟିଫିନ୍। ବାବୁ ନିନିକେ ତାରପରେ ରେଡି କରିଦେଲି। ଏଟା ଛୁଆମାନେ ବାହାରୁଛନ୍ ସ୍କୁଲ ଯିବାର୍ ଲାଗି। ଏ ଦେଖ, ଛୁଆମାନେ ଏଟା ଉତିରଲେ। ଏକଲା ଯିମୁ କହିଲେ, ନାଇଁ ହେଲେ ସବୁଦିନ ମା ନେଇ ଦେସନ୍, ବାକି ମାନେ ଏକଲା ଗଲେ ବି ମା ପଛେ ପଛେ ଯିବେ। ଦୁହିଟା କେତେ କଟିଂ କରିକିରି ଯାଉଛନ୍। ଦିନେ ଦିନେ ବାବୁ ବହୁତ କଲି କରସି, ଦିନେ ଦିନେ ବଢ଼ିଆ ସେ ବାହାରସି। ଏଇଟା ଦେଖୁନ୍, ବାଟକେ ପଲେଇ ଆଇଲେ, କେନ୍ତା ବାଏ କରୁଛନ୍ ଦେଖୁନ୍ ଦୁହି। ତାରପରେ ମୋର୍ କାମ୍ ସାରିକିରି ମୁଇଁ ଏଟା ପଲେଇ ଆଇଲି। ଆଜ୍ କାଣା ରାନ୍ଧିଛେଁ ଯେ ଆପଣମାନଙ୍କୁ ଦେଖାମି। ଏଟା ବାଇଗନ୍ ଭଜା ଆଉ ପୋଟଲ୍ ଭଜା ଏ। ତାରପରେ ଛତି ଭଜା ଏଟା, ଆଉ ଭାଜିଥିଲି ପନିର୍ ଭଜା, ଭାଜି ଶାଗ୍ ରାନ୍ଧିଥିଲି ଏଟା, ଦାଏଲ୍ ରାନ୍ଧିଥିଲି। ତାରପରେ ଏଟା ଭାତ୍। ଏତ୍କି କାମ୍ କଲା ବେଲେ ତ ଛୁଆମାନେ ପଲେଇ ଆଇବେନ, ହେନ୍ତି 12:30 ହେଇଯାଇଥିସିନ। ଦେଖମା ଚାଲ, ଛୁଆମାନେ ଆଇଲେ କେନ୍ତି। ଛୁଆମାନେ ବି ଆସିଗଲେ। ତାରପରେ ମା କେନେ ଆମର୍ ସେ ଡ୍ରାଇଭର୍ ଲାଗି ଭାତ୍ ତୁନ୍ ବଢ଼େଇକିରି ଦଉଛନ୍। ଆଉ ମୋର୍ ଭିଡିଓ କେନ୍ତା ଲାଗଲା ଯେ କମେଣ୍ଟ ମାଧ୍ୟମ ନ ସିଓର ଜନାବେ। ଭଲ୍ ଲାଗୁଛେ ବେଲେ ଲାଇକ୍ କରବେ, ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ, ଆଉ ଫ୍ୟାମିଲି ଫ୍ରେଣ୍ଡ ନ ବି ସେୟାର କରବେ। ଜୟ ଜଗନ୍ନାଥ, ଜୟ।